ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନକୁ ସ୍ୱାଗତ କରୁଛେଁ ମୋ ଚ୍ୟାନେଲରେ ସଙ୍ଗୀତା ସମ୍ବିତ ବ୍ଲଗରେ। ଆଜି ମୁଇଁ ଅଏଁଲାର ଆଚାର ବନାବାର୍ ଲାଗି ଯାଉଛେଁ। ତ ଦେଖୁନ୍, ଫାର୍ଷ୍ଟ ମୁଇଁ କାଣା କରିଛେଁ ନା, ଅଏଁଲା ନେଇଯାଇଛେଁ ଆଉ ତାକେ ଇଟଲି ଛାଞ୍ଚରେ ବଢ଼ିଆ ଭାବରେ ତାକେ ସିଝେଇ ଦେମି। 5ରୁ 10 ମିନିଟ୍ ଭିତରେ ଏଇଟା ବଢ଼ିଆ ସେ ସିଝିଯିବା। ଇନ ପାଏନ୍ ଖାଲି ନାଇଁ ବାଜବାର କଥା, ଯଦି ପାଏନ୍ ବାଜିଗଲା ବେଲେ ଆଚାରଟା ବହୁତ ଜଲ୍ଦି ଖରାପ ହେଇଯିବା। ତ ହେଥିଲାଗି ଆପଣ ଟ୍ରାଏ କରବେ ପାନି ଯେନ୍ତା ଇନକେ ଟଚ୍ ନାଇଁ କରବା। ଯଦି ବି ଟଚ୍ କରୁଛେ ପାନି ଅଏଁଲାକେ ସିଝଲା ପରେ ବେଲେ ଆପଣ ତାକେ ବଢ଼ିଆ ଭାବରେ ଶୁଖେଇ ଦେବେ। ଯଦି ନାଇଁ ଶୁଖଉଛନ୍, ପାନି ରହିଯିବା ତ ଆଚାର ବହୁତ ଜଲ୍ଦି ଖରାପ ହେଇଯିବା। ହେଥିଲାଗି ବୋଲିକିନା ଏଇଟା ଟିକେ ଶୁଖାବାର୍ ଲାଗି ପଡ଼୍ସି। ଆପଣ ସିଝିଛେ ବୋଲି କେନ୍ତା ଜାନବେ ଅଏଁଲାକେ? ଦେଖୁନ୍, ତାର୍ ପେଟାଲ୍ସ ମାନେ ସବୁ ଖୁଲି ଯାଇଛେ, ମଝିରୁ ଅଲଗା ହେଇଯାଏସି। ଦେଖୁନ୍, ପୁରା ସିଝିଗଲାନ ଏଇଟା। ଆମେ ତାକେ ବାହାର କରିଦେମା ଆଉ ତାକେ ଟିକେ ଶୁଖେଇଦେମା। ଫ୍ୟାନ୍ରେ ବି ଆପଣ ଶୁଖେଇ ପାରବେ, ନାହେଲେ ଆପଣ ଖରାରେ ତାକେ ଶୁଖେଇଦେବେ। ଦେଖୁନ୍, ମଞ୍ଜିରୁ ପୁରା ଅଲଗା ହେଇଯାଉଛେ ତାର୍ ସବୁ ପେଟାଲ୍ସ ମାନେ। ତ ଏନ୍ତା ହେଲେ ଜାନବେ ଯେ ବଢ଼ିଆ ଭାବେ ଏଇଟା ସିଝି ଯାଇଛେ। ଦେଖୁନ୍, ତାକେ ମୁଇଁ ବଢ଼ିଆ ସେ ଶୁଖେଇଦେଲି। ଏଇଟା ଶୁଖଲା ପରେ ମୁଇଁ ତାପରେ ତାକେ ସବୁ ପେଟାଲ୍ସ ତାର୍ ବାହାର କରିଦେମି ଆଉ ତାକେ ସ୍ଲାଇସ୍ରେ କଟ୍ କରିଦେମି। ଇହାଚେନ୍ ଶୀତ୍ ମାସ୍ ଚାଲିଛେ, ଶୀତ୍ ମାସେ ଅଏଁଲାଟା ବହୁତ ବଢ଼ିଆ ମିଲସି ଆଉ ଖାଇବାର୍ ଲାଗି ବି ଏଇଟା ବହୁତ ଭଲ୍ ଲାଗ୍ସି ଆଉ ଦେହର୍ ଲାଗି ବି ବହୁତ ବଢ଼ିଆ ଏ। ବାଲ୍ ଝଡ଼ବାରଟା ପୁରା କମି ଯାଏସି, ହେୟାର୍ ଫଲ୍ କମି ଯାଏସି। ତ ଏଇଟା ଖାଇବାର୍ ଲାଗି ବହୁତ ବଢ଼ିଆ ବି ଲାଗ୍ସି ଆଉ ଖାଇବାର୍ କଥା ବି, ଦେହର୍ ଲାଗି ବହୁତ ଭଲ୍ ଏ। ତ ଦେଖୁନ୍, ମୁଇଁ ଏନ୍ତା ପୁରା ପତଲା ପତଲା ସ୍ଲାଇସ୍ରେ କଟ୍ କରିଦେଲି ତାକେ। ଆଉ ଇନ ମୁଇଁ ଅଧା କେଜି ନେଇଛେଁ ଆଉ ମିର୍ଚା ମୁଇଁ ଇନ ପାଏ ନେଇଛେଁ। ଏଇଟା କାଟିଦେଲା ପରେ ଦେଖୁନ୍, ମିର୍ଚା ମୁଇଁ କେତେ ଫ୍ରେଶ୍ ମିର୍ଚା ନେଇଛେଁ, ଏନ୍ତା ଆପଣ ନେବେ। ଆଉ ମିର୍ଚାରେ ବି ଯେତେବେଳେ ଧୁଇବେ ଆପଣ, ପୁରା ବଢ଼ିଆ ସେ ତାକେ ପୁଛିଦେବେ, ଯେନ୍ତା କି ପାଏନ୍ ବିଲକୁଲ ବି ନାଇଁ ଥିବା ସେନୁ। ଆଉ ତାକେ ଦୁଇ ଦୁଇ ଭାଗ କରିକିନା ଏନ୍ତା କାଟିଦେମା ମିର୍ଚାକେ। ଦୁଇ ଦୁଇ ଫାଲ୍ କରିଦେମା, ତ ମସଲା ବଢ଼ିଆ ସେ ଭିତରକେ ଯାଇପାରବା। ଦେନ୍ ଦେଖୁନ୍, ମୁଇଁ ଏଇଟା ମସଲା ପ୍ରିପେୟାର କରିଛେଁ। ମସଲା ଲାଗି ମୁଇଁ ଇନ ସੌଁଫ ନଉଛେଁ, 2 ଚାମଚ ମୁଇଁ ଇନ ନେଲି, ମେଥି 1 ଚାମଚ ନଉଛେଁ, ଆଉ ସୁରସୋ ମୁଇଁ ଇନ କଳା ସୁରସୋ ନେମି 1 ଚାମଚ, ଆଉ ଧୋବ୍ ସୁରସୋ ନେମି ମୁଇଁ 2 ଚାମଚ। ଏଇଟା ଅଧା କେଜି ମସଲା, ଅଧା କେଜି ଅଏଁଲା ଲାଗି ମୁଇଁ ଇ ମସଲା ଏତ୍କି ନଉଛେଁ। ଆପଣ ଯଦି ଅଧିକା ନେବେ ବେଲେ ଆମାଉଣ୍ଟ ବଢ଼େଇ ଦେବେ। ଆଉ ଧନିଆ, ଗୁଟା ଧନିଆ ମୁଇଁ ନେଲି ଇନ 1 ଚାମଚ। ସବୁକେ ମୁଇଁ ଏନ୍ତା ଟିକେ ଭାଜିଦେମି। ଆଉ ପୁରା ଲୋ ଫ୍ଲେମ୍ରେ ଏଇଟା ଭାଜ୍ମି। ଯଦି ଏଇଟା ବେଶୀ ଭାଜିଦେବେ ବେଲେ ସୁରସୋଟା ପିତା ଲାଗିଯିବା, ସୁରସୋ ଆଉ ମେଥି। ହେଥିର୍ ଲାଗି ଏଇଟା ଦେଖିକିନା ଆପଣ ଭାଜ୍ବେ। ଭାଜ୍ଲା ପରେ ଦେଖୁନ୍, ମୁଇଁ ତାକେ ଥଣ୍ଡା କରବାର୍ ଲାଗି ଗୁଟେ ପ୍ଲେଟ୍ରେ ବାହାର କରିଦେଲି। ଏଇଟା ଥଣ୍ଡା ହେଇଗଲା ପରେ ଦେନ୍ ମୁଇଁ ତାକେ ଗ୍ରାଇଣ୍ଡିଙ୍ଗ କରମି। ଆପଣ ଯେତେବେଳେ ଗ୍ରାଇଣ୍ଡ କରୁଛନ୍ ବେଲେ ଏଇଟା ପୁରା ଦରଦରା ଗ୍ରାଇଣ୍ଡ କରବେ। ଆପଣ ଯଦି ଶିଲେ ବାଟୁଛନ୍ ବେଲେ ବି ପୁରା ଦରଦରା ବାଟବେ। ଦେଖୁନ୍, ଏଇଟା ଥଣ୍ଡା ହେଇଗଲାନ। ଥଣ୍ଡା ହେଇଗଲା ପରେ ମୁଇଁ ଏଇଟା ବାଟବାର୍ ଲାଗି ନେଇଗଲି ଗ୍ରାଇଣ୍ଡିଙ୍ଗ ଜାର୍କେ। ସବୁ ଆଚାର୍ ଲାଗି ଅଲଗା ଅଲଗା ମସଲା ୟୁଜ୍ ହେସି। ଇ ଆଚାର୍ରେ ଇ ମସଲା ଆପଣ ଦେଇକିନା ବନାବେ, ବଢ଼ିଆ ଲାଗ୍ବା। ଇନ ଆଉ କିଛି ମସଲା ଆମେ ଇନ ଆଡ଼୍ କର୍ମା। ତ ଇନ ମୁଇଁ ନେଉଛେଁ ହଲ୍ଦି 1 ଚାମଚ, ଆଉ ଇନ ନୁନ୍ ନେମି ମୁଇଁ 1.5 ଚାମଚ। ଆଉ ଯଦି ଅଧିକା ଲାଗ୍ବା, ଆପଣ ପଛେ ଟେଷ୍ଟ କରିକିନା ଦେଖବେ। ଯଦି ଅଧିକା ଲାଗ୍ବା ବୋଲେ ଫେର୍ ଆପଣ ଏନୁ ନୁନ୍ ଆଡ଼୍ କରିପାରବେ। ତାରପରେ ଇନ ମୁଇଁ ଶୁଖା ମିର୍ଚା ଇଟା ଦେଇଛେଁ, ଶୁଖା ମିର୍ଚାର ପାଉଡର ଏ। ଆଉ ଇଟା ରାଗ୍ ପାଉଡର ଏ, ତ ରାଗ୍ ମିର୍ଚା ଏ ତ ମୁଇଁ କମ୍ ନେଇଛେଁ। ଆପଣ ଯଦି ଅଧିକା ଖାଇବେ ବେଲେ ଇନ ଅଧିକା ନେଇପାରବେ। ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଯେନ୍ ଆଏସି, ସେଟା ବି ଆପଣ ଇନ ଆଡ଼୍ କରିପାରବେ। ଦେଖୁନ୍, ମୁଇଁ କେତେ ଦରଦରା ବନେଇଛେଁ ଯେ ମସଲାକେ। ଏତ୍କି ଆପଣ ଦରଦରା ବନାବେ। ଇତାନୁ ବେଶୀ ପୁରା ଫାଇନ୍ ପାଉଡର ନାଇଁ ବନେଇଦେବେ, ଫାଇନ୍ ପାଉଡର ବନେଇଦେଲେ ଭଲ୍ ନାଇଁ ଲାଗେ। ତ ଆପଣ ଦେଖିକିନା ସେ ମସଲାକେ ବାଟବେ। ତାରପରେ ଦେଖୁନ୍, ମୁଇଁ ଇନ ସୁରସୋ ତେଲ୍କେ ଗରମ କରିଦେଲି। ସୁରସୋ ତେଲ୍ ପୁରା ଧୂଆଁ ବାହାରଲା ତକ୍ ଆମେ ଗରମ କର୍ମା। ସୁରସୋ ତେଲ୍ ଟିକେ ଭଲ୍ ଆମାଉଣ୍ଟର ନେବେ, ମାନେ ବେଶୀ ଟିକେ ପରିମାଣର ନେବେ, କମ୍ ନାଇଁ ନେବେ। ଆଚାରରେ ସବୁବେଳେ ତେଲଟା ଅଧିକା ପଡ଼ଲେ ଭଲ୍ ଲାଗ୍ସି ଆଉ ବେଶୀ ଦିନ ତକ୍ ବି ସେଟା ଲାଷ୍ଟିଂ କରସି, ଆଚାର ଖରାପ ନାଇଁ ହୁଏ। ତ ଦେଖୁନ୍, ପୁରା ଧୂଆଁ ବାହାରଲା ତକ୍ ତାକେ ଗରମ କଲି ଆଉ ଗୁଟେ କଂସାରେ ମୁଇଁ ତାକେ ବାହାର କରିଦେଲି। ଆଉ ଏଇ ଯେନ୍ ତେଲଟା ଏତ୍କି ଗରମ ଥିବା ଆଉ ମସଲା ବିଲକୁଲ ବି ନାଇଁ ମିଶାବେ, ଏଇଟା ପୁରା ଥଣ୍ଡା ହବା ତେଲ୍, ତାରପରେ ଆପଣ ସବୁ ମସଲା ମାନେ ଇନ ମିଶାବେ। ତ ଦେଖୁନ୍, ତେଲ୍ ପୁରା ଥଣ୍ଡା ହେଇଗଲାନ। ମୁଇଁ ଇନ 1 ଚାମଚ ହିଙ୍ଗୁ ପକଉଛେଁ ଆଉ ଇନ କଲା ଜିରା ପକଉଛେଁ। କଲା ଜିରା ଆଉ ହିଙ୍ଗୁରେ ବହୁତ ବଢ଼ିଆ ଟେଷ୍ଟ ଆଏସି ଆଚାରର। ତ ଆପଣ ଇଟା ସ୍କିପ୍ ନାଇଁ କରବେ, ଇଟା ପକାବେ। ତାରପରେ ଯେନ୍ ମସଲା ମୁଇଁ ବାଟିକିନା ରଖିଥିଲି, ସେଟା ମୁଇଁ ଏଡ଼୍ କରୁଛେଁ ଇନ। ଆଉ ତାକେ ଭଲ୍ ଭାବରେ ମିକ୍ସ କରିଦଉଛେଁ। ତାରପରେ ମୁଇଁ ଇନ ଅଏଁଲା ଯେନ୍ କାଟିକିନା ରଖିଥିଲି ଆଉ ମିର୍ଚା ଦୁଇଟାକେ ମିଶେଇ ଦେମି। ଇନ ମିଶାଲା ପରେ ବହୁତ ଭଲ୍ ଭାବରେ ତେଲ୍ ଆଉ ମସଲା ସାଙ୍ଗରେ ଇ ଅଏଁଲାକେ ଆମେ ମିଶେଇ ଦେମା। ଆଉ ଇଟା ଆମର୍ ଇନଷ୍ଟାଣ୍ଟ ଆଚାର ରେଡ଼ି ହେଇଗଲା। ଆପଣ ଇଟାକେ ବହୁତ ଦିନ ତକ୍ ରଖିକିନା ଏନ୍ତା ଖାଇପାରବେ। ଇନ ଟିକେ ଭିନେଗାର ପକେଇଦେବେ ବେଲେ ଆପଣ ବହୁତ ଦିନ ତକ୍ ଖାଇପାରବେ। ଯେନ୍ତା କି ମୁଇଁ ଇନ ଭିନେଗାର, ମୁଇଁ ବେଶୀ ଆମାଉଣ୍ଟର ଆଚାର ବନେଇଛେଁ, ତ ମୁଇଁ ଇନ ଭିନେଗାର 2 ଚାମଚ ପକଉଛେଁ ବେଶୀ ଦିନ ତକ୍ ରଖବାର୍ ଲାଗି। ଆପଣ ଇଟା ରୁଟିରେ, ଭାତେ, କେନ୍ସିଥିରେ ବି ଖାଇବେ, ବହୁତ ହି ଟେଷ୍ଟି ଲାଗ୍ବା ଆଉ ଦେହ ଲାଗି ବି ଭଲ୍ ଆଏ। ତ ଆପଣ ଇଟା ନିଶ୍ଚୟ ଥରେ ବନଉନ୍। ଇହାଚେ ଅଏଁଲା ବହୁତ ବଢ଼ିଆ ମିଲୁଛେ, ତ ଆପଣ ଘରେ ବନଉନ୍ ଆଉ ମତେ କହେବେ ଯେ କେନ୍ତା ଲାଗ୍ଲା। ଆଉ ମୋର୍ ଚ୍ୟାନେଲ୍କେ ଦେଖୁଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ ଯଦି ଭିଡ଼ିଓ ଦେଖୁଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଜିର ଭିଡ଼ିଓ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ।